ହାଏ, ଜୁହାର ସମସ୍ତଙ୍କୁ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଗୋଟେ ଜିନିଷ୍ ଦେଖାମି ସମସ୍ତଙ୍କୁ। ଦେଖ ଆମ୍, ଇ ଗୁଟେ ଆମ୍ ନାଇଁ, ଇହାଦେ ଅଧା କେଜି ଆମ୍ ହେବା, ବଡ଼୍ ଅଛେ। ଦେଖୁନ୍, ବହୁତ ଆମ୍ ଅଛେ। ଆଜି ଆନି ଦେଇଛନ୍ ଆମର୍ ଗାଁ ପାଖର୍ ଗୁଟେ ଦାଦାଟେ ଆନି ଦେଇଥିଲେ ଏଇଟା, ଦି ବେଗ୍ ଆମ୍ ଆନି ଦେଇଥିଲେ। ଏଇଟା ଗୁଟେ ଡାଲେ ଅଛେ, ଆଉ ଏଇଟା ଗୁଟେ ଡାଲେ ଅଛେ। ଦେଖ କେଡ଼େ କେଡ଼େ ଆମ୍ ଅଛେ। ଆମକୁ ଏଇଟା ଘିନା ନି ପଡ଼ବାର୍ ଆମଟା, ଏ ଦାଦା ଆନି ଦେଇଛନ୍ ଯେ। ଦେଖ କେତେ ସୁନ୍ଦର ସୁନ୍ଦର ଆମ୍, ମିଠା ମିଠା ଆମ୍। ଏ ଆମ୍ ଦେଖ କେତେ ବଢ଼ିଆ ଅଛେ। ଇ ଆମ୍ ଆଚାର୍ କଲେ ବଢ଼ିଆ ହେବା। ଲେତି ବି ଅଛେ ଆର୍ ଆମ୍ ବି ଅଛେ। ଆଉ ଏଇଟା ମୁଇଁ 2 ଦିନ ହେଲାନ ଭିଡ଼ିଓ ନି ବନାବାର୍ ଭଲସେ। ଆଉ ମୋର୍ ନିନିର୍ ଦେହ ନସିଥିଲା। ଦେଖ ମୋର୍ ଝି କେତେ ଶୁଖି ଯାଇଛେ, ବହୁତ ଶୁଖି ଯାଇଛେ। ମତେ ଭଲ୍ ନି ଲାଗବାର୍ ଯେ। ଆର୍ ସେତାର୍ ଲାଗି ଯାହା ରୁଟି ଥିଲା ଖାଇଲାନ। ରୁଟି ଏଦି ଥୋଇ ଦେଇଛେ ନିନି ଖାଇବାର୍ ଲାଗି, ଖାଇ ସାରିଲାନ। ଆର୍ ପଟେ ଲେଖେ ଅଛେ। ହେଟା ପେଟ୍ ଚିଆବାର୍ ଲାଗି ଭଲ୍ ନି ଲାଗଲା ଯେ ସେ ଛୁଆଟା ବହୁତ ଅଲେଇ ଗଲେଇ ହଉଥିଲା। ସେ ଡକ୍ଟର ଦେଖେଇ କରି ଆନଲୁ, ଟିକେ ଭଲ୍ ଲାଗଲା। ଆଉ ଖାଉଛି ଇହାଦେ ଟିକେ। କାଣା ଗୋ? ସେଟା ତୁମେ ଖାଇବ? କାଣା ରଖିଦେଇଛ ମା ମୋର୍ ଲାଗି ବୋଲୁଛନ୍। ଆଉ ଖରା ତ ଏଇଟା 2 ଦିନ ହେଲାନ ବହୁତ ହଉଛେ, ବେଶୀ ଖରା ହଉଛେ, ବାହାରକେ ଯାଇ ନାଇଁ। ଛୁଆର୍ ଦେହେ ନସଲେ, ଯାହାର୍ ଘରର୍ ବି ହେଲେ ନିଜର୍ ଛୁଆ ପିଲାମାନଙ୍କର ଦେହେ ପେହେ ନସଲେ ଭଲ୍ ନି ଲାଗେ। ଆଉ ସେ ଛୁଆ 2-3 ଦିନ ତକ୍ ଅଲେଇ ଗଲେଇ ହେଲା, ବହୁତ କାନ୍ଦଲା କେତେନିଟେ, ସେଥିର୍ ଲାଗି ମୁଇଁ ଭିଡ଼ିଓ ବି ବନେଇ ନି ପାରଲି। ଆଉ ଯେନୁ ବି ଦେଖୁଛନ୍, ଟିକେ ସପୋର୍ଟ କରୁନ୍ ଆଉ ସମସ୍ତଙ୍କର ପ୍ୟାର୍ ଦଉନ୍ ଆଉ ଚ୍ୟାନେଲ୍କେ ଆଗକେ ଟିକେ ବଢ଼ାଉନ୍, ସମସ୍ତଙ୍କର ଭଲ୍ ପାଇବା ଦଉନ୍। ସମସ୍ତେ ସାଥ୍ ଦେଲେ ଆଗକେ ଟିକେ ବଢ଼ି ପାରମା। ସମସ୍ତଙ୍କର ଆଶୀର୍ବାଦ ବୋଲେ କାମ୍ କିଛି ନି କରିପାରୁନ୍। ସମସ୍ତଙ୍କର ଆଶୀର୍ବାଦ ଏନ୍ତେ ହିଁ ଥିବା ବେଲେ ଦିନେ ଦିନେ ଆମର୍ ବି କିସ୍ମତ୍ ଚମକିବା। ଆଉ ମୁଇଁ ବି ଆମର୍ ଦୁକାନ୍କେ ବି ବଦଲେଇ ପାରମି ଟିକେ। ଦେଖ, କେତେ ଆମ୍କେ ଦେଖୁଥା ଲାଗୁଛେ, କେତେ ସୁନ୍ଦର ଦିଶୁଛେ ଆମଟା ଦେଖ। ଆଜି ମୁଇଁ ଲଇସିଙ୍ଗା ଯାଇଥିଲି ଆମର୍ ସାମାନ ଆନବାର୍ ଲାଗି, ହେଲେ ମୁଇଁ ଆଉ ଦୁକାନେ ଆଜି ନି ବସି। ଆଉ କାଣା କହେମି ସମସ୍ତଙ୍କୁ, ଯେତ୍କି ବି ଦେଖୁଛନ୍, ଯେନୁ ବି ଦେଖୁଛନ୍, ସମସ୍ତଙ୍କର ଏନ୍ତା ଭଲ୍ ପାଇବାର୍ ଥାଉ, ପ୍ୟାର୍ ଥାଉ, ଆଉ ସମସ୍ତେ ଏନ୍ତା ସପୋର୍ଟ କରୁନ୍, ଆଉ ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଟିକେ, ଆଉ କମେଣ୍ଟ କରିକି କହେବେ ଯେ ଆମ୍ ଯେତ୍କି ଦେଖାଲି କେନ୍ତା ସୁନ୍ଦର ସୁନ୍ଦର ଦିଶୁଛେ ବୋଲିକରି। ଆଉ ଆଜି ଦେଖ ମୁଇଁ ନେଇ ଥାଇ ଲଇସିଙ୍ଗା ଯାଇଥିଲି, ଆମର୍ ଘରର୍ ସାମାନ ପତର୍ ସବ୍ ପଡ଼ିଛେ। ଆଜି କିଛି ନି କରବାର୍ ଦେଲେ, ଲାଇନ୍ ଭି ନେଇନ, ଅନ୍ଧାର ଅଛେ ଦେଖ ସବୁଆଡ଼େ। ଆଉ ଇଟା ମୁଇଁ ନି ଥିଲା ଟାଇମ୍କେ ଦହି ଆର୍ ପନିର୍ ଘିନିଛନ୍। ଦେଖ, ଇ ପନିର୍ ଆମର୍ ଗାଁରେ ଝନେ ଦାଦା ଗୁଟେ ବନାସନ୍, ସେ ଲଗାନି କରାହେଇଛେ, ସେ 3 ଦିନେ 4 ଦିନେ ପନିର୍ ଆନିଦେସି। ଦେଖ, ଇ ପନିର୍ଟା ହଉଛେ 70 ଟଙ୍କା, 70 ଟଙ୍କା। ଦେଖ, ଇଟା ଦୁକାନେ ଘିନବ ବେଲେ ଇଟା 150 ଟଙ୍କା ହେବା। କେତେ ଅଛେ ଦେଖ, ଆର୍ ପୁରା ଫ୍ରେଶଟା ପାଏବ ଆର୍ ବଢ଼ିଆଟା ପାଏବ, ପୁରା ଘରେ ବନାଲାଟା। ଆର୍ ଦହି ବି ରଖା ହେଇଛେ, ଆଜି ଦହି ବାଇଗନ୍ ବନାମା। ଦହି ବାଇଗନ୍ ବହୁତ ବଢ଼ିଆ ଲାଗ୍ସି ଆଉ ବହୁତ ଟେଷ୍ଟି ଲାଗ୍ସି। ଆଉ ଆମର୍ ଗାଁର୍ ବଜାର୍ କରାହେଇଥିଲା, ବଜାରର ତୁନ୍ ଶାଗ୍ ଘିନଲାଟା ଦେଖ, ସବୁ ଫ୍ରିଜ୍ ପ୍ୟାକ୍ ଅଛେ, ସବୁଥି ଅଛେ। ଆଉ ପାତଲଘଣ୍ଟା ତ 40-50 ଟଙ୍କା ହେଇଛେ ଇହାଦେ। ଟିକେ ହେଲେ ବାଟେ ଅଛେ, ବର୍ଷା ତର୍ଷା ହେଲେ ବହୁତ ଲେଟ୍ ହେବା। ଆଉ ଦେଖୁନ୍, କେତେ ଜିନିଷ୍ ଭରା ହେଇଛେ ଆମର୍ ଫ୍ରିଜରେ, ପୁରା ପେକ୍ ଅଛେ ଫ୍ରିଜଟା, ବହୁତ ସାମାନ ଅଛେ। ଆର୍ କିଛି ହଉ ନି ହଉ, ଇ ବର୍ଷ ଖରା ମାସେ ଲେମ୍ବୁ ଚାରିଟାକେ 20 ଟଙ୍କା ଲେଖା ବି ଦଉଛନ୍, ବଢ଼ିଆ ଅଛେ ଲେମ୍ବୁଟା। ନାହେଲେ ଗୁଟେ ଲେମ୍ବୁ ବି ନି ମିଲୁଥାଏ, 20 ଟଙ୍କା ଲେଖା ବିକିଥିଲେ ବର୍ଷେ। ସବୁ ସାମାନ ପେକ୍ ଅଛେ, ଆର୍ ମୁଇଁ ଆଜି ନି ରାନ୍ଧବାର୍ ଖାଲି। ଦେଖ, ସବୁ ପଡ଼ିଛେ, ଘରର୍ ରନ୍ଧା ବଢ଼ା କରବାଟା ସବୁ ଅଛେ ତାଏ। ମୁଇଁ ଲୋଇସିଙ୍ଗା ଯାଇଥିଲି 8:30 ବଜେ, ଆସ୍ଲି 10 ବଜେ ତକ୍। କାଣା କହେମି ସମସ୍ତଙ୍କୁ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ। ଆଉ ସମସ୍ତଙ୍କର ଭଲ୍ ପାଇବା ଦେବ, ଏନ୍ତା ହିଁ ସପୋର୍ଟ କରୁନ୍ ଟିକେ। ସମସ୍ତଙ୍କର ପ୍ୟାର୍ ଥାଉ। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ ଆର୍ ସବସ୍କ୍ରାଇବ୍ ଟିକେ କରିଦେବ। ବାଏ।